ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର। ଇଟା କିନି ମୋର୍ ମା ଘରେ ଯାଉଛନ୍ ନା, କଲସ୍ ଯାତ୍ରା ହେବା ଯେ। ତ ଇଟା ମୋର୍ କାକିକେ କିନି ଭଲ୍ ଦିଶୁଛେ ଶାଢ଼ୀ ବୋଲିକରି ମୁଇଁ ଚିଡ଼ଉଥିନି ଯେ ତାରେ କାକି ହସୁଥିଲେ ଇଟା। ଦେଖ, ଇଟା ନା ଅଧା ଲୋକ୍ ଗଲେ ନା, ଅଧା ଲୋକ୍ ନି ଯିବାର୍ ତାଲି। ତ ଇଟା ଦେଖୁନ୍, କଲସ୍ ଯାତ୍ରା ହେବା ଯେ ଇଟା ମୋର୍ ନାନା ବି ହସୁଛନ୍ କହେଲାକେ। ଆର୍ ଗୁଟେ ନନା ଯେ ଗେଲ୍ ଲାଗୁଛେ ମୋର୍ ବୁଆର୍ ନେ। ଦେଖୁନ୍ କେନ୍ତା। ତାର୍ ସେ ମୋବାଇଲ୍ ଥି ବିଜି ଆସେ, ଗୁଟେ ଡନ୍ ଏ ନା ଆମର୍ ପଡ଼ାର୍ ବାଗିର୍ ଲାଗୁଥିବା ତାକେ। ଯେନ୍ତା ଗେଲ୍ ରଡ଼ି ରଡ଼ି ସବକେ ଡାକି କାନ୍ଦୁଛେ ଯିବାର୍ ଲାଗି। ଦେଖ, ଲମୁଛେ ମୋର୍ ମା ସାଙ୍ଗେ ପଛ୍ ପଛ୍। ଇଟା ଆମର୍ ବାବୁ କିନି ଇହାଦେ କଲସ୍ ଯାତ୍ରା ଦେଖି ଯିବା ଯେ ପ୍ୟାଣ୍ଟ ସାର୍ଟ ପିନ୍ଧୁଛେ। ତାର୍ କରନ୍ ମାମା ସାଙ୍ଗେ ଯିବା। କା ସାଙ୍ଗେ ଯିବୁ? ମାମା। ମାମା, ହଏ, ସାର୍ଟ ପିନ୍ଧିଦେସି। ମାମା ସାଙ୍ଗେ ଯିବ? ହଁ, ମାମା ହାଇ କରିଦିଅ, ହାଇ କରିଦିଅ, ଇଆଡ଼େ ହାଇ କର। ନି କର, ନି କର। ତମର ନାଁ କେନା? ରିତିକ, ରିତିକ ବୋଲ। ନି କହ। ତୁମ ଗଧଟା। ହେଲା। ଓଇ, ବାଇ ବାଇ। ଇଟା କିନି କୋବି ଇହାଦେ କାଟ୍ମି, କୋବି ତରକାରୀ କରବା, ଆରୁ ମୋର୍ ମା ବାପାର୍ ଲାଗି କିନି ରୁଟି କରିଦେବା, ଆଉ ଏଟା ଝିଙ୍ଗା ଭଜା କରବା, ଆରୁ ଆମର୍ ଲାଗି କୋବି ତରକାରୀ। କୋବି ତରକାରୀ, ଏଟା ପୁଟଲ୍ ସବୁ ମିଶିକରି ତରକାରୀ, ମିକ୍ସ ତରକାରୀ କରବା। ଆରୁ ଏଟା ମୋର୍ ବାପା ମାନଙ୍କର୍ ଲାଗି ରୁଟି କରିଦେବା। ଆମର୍ ଆଡ଼େ କିନି ଇହାଦେ କିନି ବାଦଲିଆ ପାଗ୍ କରିଛେ ଦେଖନ୍। ଆରୁ ମୋର୍ ମା ଘରେ କଲସ୍ ଯାତ୍ରା ବି ଗଲେ ନା, ତ ଏଇଟା ମୁଇଁ ସେ ରୁଟି ରୁଟା କରବା, ଆରୁ ମୁଇଁ ଏଇଟା କାଟି କୁଟା ଦଉଛେଁ ତୁମସା। ଆମର୍ ପଡ଼ାଥି କିନି ସବକର୍ ଘରେ କୁନୁଆ ଆଏସନ୍, ଯେତେ ବି ଝି ବହେନ୍ କେନ୍ ବେଲେ ଏଡ଼େ ବଡ଼। ମତେ ଗୁଟେ ଗିନା ଚାହା ଦେଇଛେ। ମୋର୍ ନାନୀ ଚାହା ପିସନ୍ ନା ବେଲାର୍ ମତେ ଗୁଟେ ଗିନା ଚାହା ଦେଇଛେ। ମୁଇଁ ଏନ୍ତା କରି ଚାହା ନି ପିଏଁ ବୋଲ ତ, ବାକି ଦୁଇ ଟାଇମ୍ ଚାହା ପିଇସିଁ ଯେ, ନି ପିଇଲେ ବି ତ ମୋର୍ ମୁଡ଼୍ ଦୁଖାସି କିନି, ପୁରା ମୁଇଁ ଚାହା ଦୁଇ ଟାଇମ୍ ଏକା ପିଇସି। ଇଟା କିନି ମୁଇଁ ତୁମସା କାଟ୍ମି ଆଉ ଚାହା ପିଇ ସାରିଲା କିନି ଏଟା ଗଛେ ପାଏନ୍ ଦେଉଛେଁ। କାଏଁ ବୋଇଲେ ସବୁଦିନ୍ ପାଏନ୍ ଦେସନ୍। ତ ଦେଖୁନ୍, କେତେ ମଲି କୁଢ଼ ହେଇଛେ, କାଲ୍‌କେ ସକାଲେ ଫୁଟ୍ବା ନା। ତ ଆଜିର୍ ଭିଡିଓ ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ ବକ୍ସରେ କହିବେ। ଆଉ ମତେ ଟିକେ ସପୋର୍ଟ କରିବେ। ଜୁହାର, ଜୟ ମା ସମଲେଇ।